ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମସ୍ତରେ ଥିବେ। ତ ଫାଇନାଲି ଆମ ଘରେ ଆସିଗଲେନ। ଏବେ ଆମେ 3 ବଜେ ଆଡ଼େ ଯିମୁନ ଆମର୍ ଗାଁ। ତ ଏଇଟା ଦେଖ, ମୋର୍ ମା କିନି ନୂଆ ଫଳଟେ ଆନିଛେ। ଏଟାକେ କହେସନ୍ ବୁରୋ। ଆପଣମାନେ କାଣା କହେସନ୍ ଯେ କହେବେ। ନଡ଼ିଆ ବାଗି କୁଡ଼ୁମ୍ କୁଡ଼ୁମ୍ କରୁଛେ, ଭଲ୍ ଲାଗୁଛେ। ବାକି ଟିକେ ନେ ଇଟା ପୁରା ସେର୍କେଟି ଦେଇଛେ ନା ପୁରା। ତ ମୋର୍ ଭିଡିଓକେ ଲାଇକ୍ କରିଦେଉନ୍। ଆଜି ମୁଇଁ ମୋର୍ ମା ଘରେ କାଣା କର୍ମି ଯେ ଆପଣମାନକେ ସେୟାର କର୍ମି, ଆରୁ ଆମର୍ ଗାଁ ଯିମି। ତାପରେ କିନି ମୁଇଁ ଇଟା କିନି, ଇଟା ମାଖନ୍ ଶାଗ୍ କିନି ଇଟା ବାଛି ବୁଛା ଲାଗୁଛେଁ। ଆଉ ମୋର୍ ମା କିନି ଇଟା ବାଛି ପକା ଆଉ ବାସି ଖାଏମା ବୋଲିକରି କହେଲା। ତ ଇଟା ମୁଇଁ ପହେଲା ତ ମୋର୍ ମା ଯେତେ କପଡ଼ା ତାକର୍ ତିନି ଲୋକର ତୀର୍ଥ କରି ଯେତେଟା କପଡ଼ା ମୋର୍ ମା କାଛଲା, ତାପରେ ମୁଇଁ ଅଖଲେ ଉଖଲା ଲାଗନି ଆଉ ଶୁଖେ ଶୁଖା ଦେନି। କାଏଁ ଯେ ବୋଇଲେ ତାକେ ଭଲ୍ ବି ନି ଲାଗୁଥି, ଗୋଡ଼ ହାତ୍ ବହୁତ୍ ଦରଜ୍ ଦଉଥିଲା ବୋଲିଥିଲା ଆଉ ଶୁଇଗଲା। ତାପରେ ମୁଇଁ ଇଟା ଟିକେ କିନି ଶାଗ୍ କାଟି ଦେସି ଆଉ ପ୍ରିୟଙ୍କା ରାନ୍ଧବା। ତାପରେ ମୋର୍ ମାକେ ଡାକମୁ ଆର୍ ଆମେ ତିନି ଲୋକ ମିଶିକରି ବାସି ମୁଠେ ମୁଠେ ଖାଏମୁ। ଆଉ ଆଗକେ ଜାଣା କର୍ମି ତାର ଆପଣ। ତାପରେ ମୁଇଁ ଇଟା କିନି ଉପରକେ ପଲେଇ ଆସ୍ନି। ମୋର୍ ମା ହାରେ ଯେନ୍ଟା ତୀର୍ଥ କରିଥିଲେ କପଡ଼ା ତ ସବ୍ କାଚି କୁଚା ଲାଗିଥିନି ଆଉ ଇଟା ଶୁଖେଇ ଦେଇଥିନି ଉପରକେ। ତ ଇଟା ଶୁଖିଗଲା ନା, ତ ଇଟାକେ ମୁଇଁ ରଖିଦେମି ସବୁ। ଆରୁ ଆମର୍ ଗାଁ ଯିମି। କେନ୍ତି ବୋଇଲେ ମୋର୍ ମାକେ ଟିକେ ଆସ୍ଲାକେ ଭଲ୍ ନି ଲାଗ୍ବା ଯେ ଶୁଇ ପଡ଼ିଛେନ, ତ ମୁଇଁ ତାକେ ଟିକେ ସାହାଯ୍ୟ କର୍ସି ବଇନି। ଆରୁ ଇଟା କପଡ଼ା ଲତାକେ ଟିକେ ଘିଚି ଦେସି। ଆଉ ମୋର୍ ବନି ତ ରାନ୍ଧୁଛେ, ତାର୍ କାମ୍ ସେ କରୁଛେ, ମୋର୍ କାମ୍ ମୁଇଁ ଟିକେ କରିଦେସି, ଯେତେ କରବାର୍ ଅଛି କରିଦେସି। ଆଉ ଆମେ ତ 3 ବଜେ ବାହାରିମୁନ, ହେନ୍ତା ବି ଅଧା ଶୁଖବା। ଦେଖୁନ୍। ଇଟା ଦେଖୁନ୍, ଟାଇମ୍ ହେଇଗଲାନା 12:30। ଇଟା ବାବୁ ପହେଲା ଖାଉଛେ। ମା! ଓ। ଇଟା ମାନେ। ଡାଲି। ଡାଲି ଖାଇବ? କାଣା ଡାଲି ଖାଇବ? କାଣା ଆନମି ରେ? ଡାଲି କି କଦଲୀ ଭଜା? ଡାଲ୍ ବଲବାଟା କହି ଜାନବା। ଡାଲ୍ କହୁଛେ। ଏଇରେ ଆମ ବାବୁ ବ୍ରାସଲେଟ୍ ଦେଖେଇ ଦେ, ଏଟା ବ୍ରାସଲେଟ୍। ଏଟା ଦିଦି ଆନିଛନ୍, ଦେଖେଇ ଦେ। ସୁନ୍ଦର ଦିଶେ ନା ଏଟା? ଏ ଡାଲ୍ ଅଛି, ଖାଇଦିଅ, ଖାଇଦିଅ। ସାନି କରି ଖାଇଦିଅ। ସାନି କରି ଖାଇଦିଅ। ହଁ, ଭେରି ଗୁଡ୍, ହଁ। ଏନ୍ତା କରି ଖାଇଦିଅ। ଆମର୍ ଗାଁ ଯିମା ଇହାଦେ, ଗାଡ଼ି ଓ। କଦଲୀ ଭଜା ଖାଇବ? କଦଲୀ ଭଜା ଖାଇବ କେ? କହିଦେ କଦଲୀ ଭଜା ବଲ। ନି କହୁ। ହଁ, ଆନି ଦଉଛେଁ ରହ। ତାପରେ କିନି ଆମେ ଇଟା ଦେଖ ଜଲ୍ଦି ପଲେଇ ଆସ୍ଲୁ ନ, ବଏଲେ କେଁ ଯେ ବଏଲେ, 3 ବଜେ ଆଡ଼େ ବହୁତ୍ ବର୍ଷା ବୁର୍ଷି ହେଇଯାଏ ବୋଲିକରି ରେଡ଼ି ରୁଡ଼ା ହେଇକରି ବାହାରି ପଲନୁ ଆମେ ଆମର୍ ଗାଁ। ତାପରେ ଇଟା ଆମେ ଖଡ଼ିଆର ପାଖେ ଉତରି ଗେନୁ। ଆଉ ଆମେ କାଁ କାଁ ଟିକେ କିନି ପକାନି ମୁଇଁ, କେଁ ଯେ ବଏଲେ ଆମେ ତ ବଜାର୍ ପଲେଇ ଗଲାନ ଆମର୍ ଗାଁ। ତ ଆମର୍ ସତ୍ କହେବାକେ ଗଲେ ଆମର୍ ଗାଁରେ କିନି ବଜାର୍ ଗୁଟେ ବସିଛେ ବଡ଼କରଣ, ବାକି ଜିନିଷ୍ କିନି ଘିନ୍ଲେ ବି ହେନ୍ତା ନି ମିଲେ। ବାକି ଲୋକକେ ମିଲୁଥିବା, ଆମ ଘରକେ ନି ମିଲେ, କେଁ ଯେ ବଏଲେ ଆମେ ଭିତରେ ରହିଯାଏସୁଁ, କାଣା ଡାକଲେ କି ଆକଲେ ବି ଆମେ ଜାନି ନି ପାରୁଁ। ତ ଇଟା ମୁଇଁ କିନି ଯୋନ୍ ସାଇଡ୍ କାଣା ଘିନି ନି ପାରେ ନା ବୋଇଲେ, ଇନୁ ସବୁ ଆଲୁ, ପିଆଜ, କାଣା କାଣା ଟିକେ ଟିକେ କିନି ପକାନି, ଆଉ ତାପରେ ଆମେ ବାହାରି ପଡ୍ନୁ। ହେନ୍ତା ବି ଲେଟ୍ ବି ହେଇଥିଲା ନା ଯେ ହରବର ହରବର।